Welcome back with the new video. ତ ଇନେ ମୋର୍ ମାଉସୀ ରେଡ଼ି ହଉଛେ ଆଉ ଆମେ ସମସ୍ତେ ରେଡ଼ି ହେଇକରି ପୁଡ଼ି ଖାଇକରି ବାହାରି ଗଲୁ ହୀରାକୁଦର ଶିବ ମନ୍ଦିର। କାଁଜେ ବେଲେ ସେନେ ଥିଲା ମୋର୍ ଭାଇର ଅନ୍ନପ୍ରାଶନ ସେରିମନି, ଯେନ୍ଟା କି ମୋର୍ 4 ନମ୍ବର ମାଉସୀ ହୀରାକୁଦର। ତ ଚାଲୁନ୍, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, କେନ୍ତା କାଣା ମନ୍ଦିର କେନ୍ତା ଅଛେ କାଣା ସେଟା ଦେଖବାର୍ ଲାଗି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଦେଖୁନ୍, ଆମେ ସମସ୍ତେ ରେଡ଼ି ହେଇଗଲୁ, ପଲେଇ ବି ଆସିଲୁ ମନ୍ଦିରକେ। ଆଉ ତାପରେ ଦେଖୁନ୍, ସମସ୍ତଙ୍କେ ଟିକେ ଟିକେ ବି ଦେଖେଇ ଦେଇଛେ। ମୋର୍ ମା, ମୋର୍ ମାଉସୀ ସମସ୍ତେ ପଲେଇ ଆସିଥିଲେ ନ। ଆଉ ମୋର୍ ମାଉସୀ ଆଉ ଟିକେ ନିଆ ଆସତ୍। ସରି, ଭିଡ଼ିଓଟା ଟିକେ ଲେଟ୍ ପୋଷ୍ଟ ହଉଛେ, ଏଟା ବହୁତ ଦିନର ଭିଡ଼ିଓ। ଏଖେନ୍ ତ ତାର୍ ଆଲବମ୍ ବି ପଲେଇ ଆସିଲାନ, ତ ତାର୍ ପରେ ପରେ ତାର୍ ଆଲବମ୍ର ଭିଡ଼ିଓ ବି ଦେବି। ଆଉ ଦେଖୁନ୍, ଡେକୋରେସନ୍ ବି ଟିକେ ଦେଖେଇ ଦେଇଛେ। ଏଖେନ୍ ଫିଲହାଲ କେହି ନିଆ ଆସନ୍, ଏଖେନ୍ ମାନେ କି ବାବୁର ପୂଜା କରାହେବା। ତ ଆପଣମାନେ ତ ଡେକୋରେସନ୍ ଦେଖି ପକାଲେନ। ତ ଚାଲୁନ୍, ଏଖେନ୍ ଦେଖମା ମନ୍ଦିର କେନ୍ତା ଅଛେ ଆଉ ମନ୍ଦିରର ଭ୍ୟୁ କାଣା ହେଇ କହେବେ, ବହୁତ ହି ମସ୍ତ ଅଛେ। ଆଉ ଇ ଜାଗା ପାଖେ ବାଲକୋନିରେ ଦେଖୁନ୍ ମନ୍ଦିର ଅଛେ, ବହୁତ ହି ଭଲ୍ ଲାଗୁଛେ। ମାନେ ଯିବାର ଆସିବାର ଆମେ ତ କେତେ ଥର କରୁଥିଲୁ ନ। ଆଉ ପାଖେ ସାଇ ମନ୍ଦିର ବି ଅଛେ ଆଉ ବହୁତ ହି ଖରା ଦଉଥିଲା, ଖାଲି ପାଦେ ତ ବିଲକୁଲ ଯେଇ ବି ନି ହଉଥିଲା। ତ ଦେଖୁନ୍ କେନ୍ତା କାଣା ଆଗକେ କରାହଉଛେ। ଖରା, ବାପରେ, ଏତ୍କି ଜୋର୍ ଖରା ପୁରା। ତ ତାଙ୍କର୍ ଫ୍ୟାମିଲି ସଭେ ପଲେଇ ଆସ୍ଲେ, ମୁଇଁ, ମୋର୍ ବହେନ୍ ଆଉ ଗୁଟେ ମାଉସୀ ଥିଲୁ, ମୋର୍ ମା ଆଉ ମୋର୍ ମାଉସୀ ବି ଥିଲେ। ତ ଏନେ ଦେଖୁନ୍, ପହେଲା ପୂଜା ଷ୍ଟାର୍ଟ ହେଇଗଲାନ। ଆଉ ତାପରେ ଏଇଟା ମୋର୍ ଭାଇ, ମୋର୍ ମାଉସୀ ସମସ୍ତଙ୍କେ ଟିକେ ଟିକେ ଦେଖେଇ ଦେଇଛେଁ। ଆଉ ଏଇଟା ପୂଜା ତ ଷ୍ଟାର୍ଟ ହେଇଗଲାନ ଅଲମୋଷ୍ଟ। ଆଉ କେନ୍ତା କାଣା କରୁଛନ୍ତି କାଣା ହିଁ କହେବି ପୂଜାର କଥା, ଆପଣମାନେ ଭିଡ଼ିଓକେ ଦେଖୁନ୍। ଆଉ ଏଥିର୍ ଆଲବମ୍ ବି ପଲେଇ ଆସ୍ଲାନ, ସେଥିର୍ ବି ଭିଡ଼ିଓ ଦେବି। ତ ଗରମରେ ବସି ବସି କେତେ ହେଲେ ପେସେନ୍ସ, ମାନେ ପେସେନ୍ସ ହିଁ ନି ରହେ, ତ ଆମେ ପିଇଲୁ ଟିକେ ସ୍ପ୍ରାଇଟ୍। ଆଉ ତାପରେ ଫିର୍ ଆମେ ପୂଜାରେ ଦେଖଲୁ, ଆଉ ତାପରେ ଆମେ ଫଟୋ ବି କେତେଟା ଉଠେଇଛୁ। ଆଉ ତ ମୋର୍ ଭାଇ କେନ୍ତା ଦିଶୁଛେ ସେଟା ଆପଣ ଆଗକେ ଆଗକେ ଦେଖବେ। ଆଉ ଇନେ ଗୁଟେ ଷ୍ଟୋରି ଅଛେ, ଏଖେନ୍ ଯେନ୍ ଦୀପ ଦିଶବା ତାର୍ ତଲେ, ମାନେ ପାଞ୍ଚଟା ଦୀପ ତଲେ ପାଞ୍ଚଟା ପେପରରେ ନାଁ ଲେଖା ହେଇଛେ। ତ ସେ ଦୀପକେ ଜଲା ହେବା, ଆଉ ଯେନ୍ ଦୀପ ଲାଷ୍ଟ ଲିଭବା, ତ ଯେ ଦୀପର ତଲେ ଯେନ୍ ପେପରରେ ନାଁ ଲେଖା ହେଇଥିବା ସେ ନାଁ ହିଁ ଦିଆ ହେବା ତାକେ। ତ ପାଞ୍ଚଟା ନାଁ ଲେଖା ହେଇଥିଲା। ଆଉ ଦେଖୁନ୍, ବାବୁ କେତେ ସୁନ୍ଦର କ୍ୟୁଟ୍ ଗୁଟେ ଦିଶୁଛେ ଯେ ଦେଖଉଛେ ଆପଣମାନକେ। ଏଖେନ୍ ଟିକେ ନିହା ଦେଖୁନ୍। ଆଉ ତାପରେ ଦେଖୁନ୍, ଏନେ ଦୀପ ବି ଜଲା ହେଇଗଲାନ। ତ ଲାଷ୍ଟରେ ରହେବା ଦିବ୍ୟାଂଶୁ। ତ ଏଟା ତ ଆଘର୍ ଭିଡ଼ିଓ ଏ, ତ ମୁଇଁ କହିଦଉଛେଁ। ଆଉ ତାପରେ ଦେଖୁନ୍, ଏଇଟା ପୂଜା ସବୁ ସରଲା ପରେ, ମାନେ ଅଧା ପୂଜା ସରିଛେ, ପୂଜା ସରଲା ପରେ ଏଖେନ୍ ଏନେ ଗୁଟେ କାଣା ରିଚୁଆଲ୍ କରସନ୍, ମୁଇଁ ତ ଜାନିନି। ଆଉ ଏନ୍ତା କରିକିରି ବାବୁକେ ସେନେ ଗଧା ବି ହେବା, ତ ଏଇଟା କାଣା କରସନ୍ ମୁଇଁ ତ ଜାନିନି। ବାକି ଦେଖୁନ୍, ଆଉ ଏଥିରେ ସବୁଥିର୍ ଫଟୋ କ୍ଲିପ୍ସ ନିଆ ହେଇଛେ, ଯେନ୍ଟା କି କ୍ୟାମେରାରେ ଅଛେ। ଆଲବମ୍ ତ ଆସ୍ଲାନ, ଦେଖାବି ଆପଣମାନକେ। ଆଉ ତାପରେ ଦେଖୁନ୍, ନିକା ସରିଯିବା ସବୁ ଜିନିଷ୍, ବାକି ମେକଅପ୍ କେବେ ବି ନି ହୁଏ। ତ ହେନ୍ତା ହିଁ ମୋର୍ ମାଉସୀ, ମୋର୍ ମା ଗଜରା ଲଗଉଥିଲେ ଇନେ। ଆଉ ଦେଖୁନ୍, ବାବୁ କେତେ ସୁନ୍ଦର, ମାନେ ମୋର୍ ପାଖେ ପୁରା ଲଟକି ଯାଇଛେ, ପୁରା କେତେ କ୍ୟୁଟ୍ ବି ଦିଶୁଛେ ନା। ଆଉ ତାପରେ ଦେଖୁନ୍, ଇନେ ବାବୁନେ ଚନ୍ଦନ କି କାଣା ଗୁଟେ ଲଗାଉଛେ, ହଁ, ଚନ୍ଦନ ଲଗା ହଉଛେ। ତାପରେ ସମସ୍ତେ ତାକେ ଟିକେ ଲଗାଲେ, ଏଇନେ ସମସ୍ତେ ଟିକେ ଟିକେ ଲଗାଲେ। ଆଉ ଦେଖୁନ୍, ଇଟା ବାବୁର ମାନେ କି ଟବ୍ ରେଡ଼ି ହେଇଗଲାନ, ଯେନ୍ଟା କି ବାବୁ ଗାଧବା। ଆଉ ଦେଖୁନ୍, ଇନେ ସବୁ ଦୀପ ଲିଭି ସାରିକି ଜଷ୍ଟ ଗୁଟେ ହିଁ, ଯେନ୍ଟା କି ନାଁ ହେଲା ଦିବ୍ୟାଂଶୁ। ଆଉ ଯେନ୍ତା କହିଲି, ଅଧା ପୂଜା ସରିଗଲା। ଆଉ ତାପରେ ବାବୁକେ ଗଧାଲେ। ତ ଦେଖୁନ୍, ବାବୁକେ ସମସ୍ତେ ଟିକେ ଟିକେ ଗଧାଲେ। ପହେଲା ଟିକେ ବାବୁ କାନ୍ଦଲା, ତାପରେ ମସ୍ତ ପୁରା ଗାଧଲା। ଆଉ ଦେଖ, କେତେ ଗାଧଲା ବେଲେ ବି ପୁରା କେତେ କ୍ୟୁଟ୍ଟେ ଦିଶୁଛେ, ପୁରା ସୁନ୍ଦର ସୁନ୍ଦର। ଆଉ ଦେଖୁନ୍, ମୋର୍ ଭାଇ ବି ଗଧାଲା, ଆମେ ସମସ୍ତେ ଗଧେଇଛୁଁ। ଆଉ ସବକର୍ ଟିକେ ଟିକେ କ୍ଲିପ୍ସ ନେଇଯାଇଛେ। ଆଉ ଖରା ଏତ୍କି, ବାପରେ। ସିଆଡ଼େ ପୂଜା ଚଲୁଥିଲାନ, ଇଆଡ଼େ ଫିର୍ ଆମେ ପଲେଇ ଆସ୍ଲୁନ। କିଛି କିଛି ଜଣ ବି ଆସିଥିଲେନ। ଆଉ ଏନେ ଷ୍ଟାର୍ଟ ବି ହେଇଯାଇଥିଲାନ ଖାନା ପିନା, ଯେନ୍ଟା କି ଦହିବରା ଦେଇଥିଲେନ। ଆଉ ଦହିବରା ଏତ୍କି ଟେଷ୍ଟି ଥିଲା, କାଣା ହିଁ କହିବି। ଦହିବରା ବୋଲିକିନି ସବୁ ହିଁ, ମାନେ ସବୁ ଖାନା ପୁରା ଟେଷ୍ଟି ହେଇଥିଲା। ଆଉ ଏଖେନ୍ ଏତ୍କି କେହି ନିହା ଆସନ୍, ତ ଆମେ ଏଇଟା ସମସ୍ତେ ମିଶିକିରି ଦହିବରା ଖାଉଛୁ। ତ ଖାଇସାରିଲା ପରେ ଫିର୍ ଆମେ ପୂଜା ନିକେ ଗଲୁ, ତ ସେନେ ବି ଫିର୍ ପୂଜା ଦେଖଲୁ। ଆଉ ଦେଖୁନ୍, ପୂଜାର କଥା କାଣା ହିଁ କହେବି। ଆଉ ଏଥି ବି କେତେ କ୍ୟୁଟ୍ଟେ ଦିଶୁଛେ ବାବୁ, ଦେଖୁନ୍, ପୁରା ମସ୍ତ ଦେଖୁଛେ ସେଲ୍ଫିରେ ବି। ଆଉ ତାପରେ କହିଥିଲି ମୋର୍ ମାଉସୀ ଆଉ ଟିକେ ଲେଟ୍ରେ ଆଇବେ, ମୋର୍ ଆଈ ମା, ଆଉ ତ ଟିକେ ଲେଟ୍ ହେଇଗଲା ତାଙ୍କର୍ ଆସୁନ୍ ଆସୁନ୍। ତ ଏଇନେ ଦେଖୁନ୍, ଆସ୍ଲେ ସମସ୍ତେ। ଆଉ ତାପରେ ଫିର୍ ସରେ ଏଖେନ୍ ବାବୁକେ ଭାତ୍ ଖୁଆବା, ଯେନ୍ଟା କି ମୋର୍ ସବୁ ଭାଇ ବହେନ୍ ମାନେ। ଆଉ ପୂଜାର କଥା କାଣା ହିଁ କହେବି, ମାନେ ମାମୁଁ ଧରିକିରି ଏନ୍ତା ଖୁଆସନ୍, ତାପରେ ସମସ୍ତେ ଖୁଆସନ୍, ଯେ ଯେନ୍ତା ଜାଣା ଦେବାର୍ କଥା ଦେସନ୍। ଆଉ ତାପରେ ପୂଜା ସରିଗଲା, ତାପରେ ଦେଖୁନ୍, ଏଇଟା ଖାନା ପିନା ଷ୍ଟାର୍ଟ ହେଇଗଲାନ। ଆଉ ହେତେବେଲକେ ସମସ୍ତେ ପଲେଇ ଆସିଥିଲେନ, ମୋର୍ ଛୋଟ୍ ମାଉସୀ ବି ଆସିଛେ ଦେଖୁନ୍। ଆଉ ତାପରେ ଦେଖୁନ୍, ବେଶୀ ଥିଲେ ହେତ୍କି ବାକି। ଆଉ ତାପରେ ଆମେ ସବୁ ଟ୍ରାଏ କଲୁ, ମାନେ ଆଇସ୍କ୍ରିମ୍, ଖାନା ପିନା ତ କହୁଥିଲେ, କହୁଛେ ଯେନ୍ତା କି ପୁରା ମସ୍ତ ହେଇଥିଲା। ଆଉ ଦେଖୁନ୍, ଭାବୁଛେ ସେମାନେ ଫଟୋ କ୍ଲିକ୍ କରୁଛନ୍, ବାକି ଭିଡ଼ିଓ ବି କରୁଛନ୍, ଫଟୋ ବି କ୍ଲିକ୍ କରୁଛନ୍ ଦୁହିଟା। ଆଉ ତାପରେ ଏଇଟା ଦେଖୁନ୍, ଆମେ ବି ଟିକେ ଆଇସ୍କ୍ରିମ୍ ଖାଇ ପକାଲୁ। ତାପରେ ଷ୍ଟେଜ୍ ନେକେ ଗଲୁ, ସେନେ କିଛିଟା ବି ଫଟୋ କ୍ଲିକ୍ କଲୁ। ଆଉ ଦେଖୁନ୍, ଏଇଟା ସମସ୍ତେ ପୁରୀ କାଣା ଆଉ ମୋର୍ ମାଉସୀ ଆଉ ସମସ୍ତେ ପଲାଲେ। ଆଉ ତାପରେ ଯେନ୍ତା କି କେନ୍ସି ଜାଗା ଯାଇଥିବ ତ ରିଟର୍ନ ହେବାର୍ ତ ଯେନ୍ତା ହେଲେ ବି ହେ। ତ ଆମେ ସମସ୍ତେ ସେନେ ସାରିକିରି ଆମେ ପଲେଇ ଆସ୍ଲୁ ଘରକେ ରାତିରେ। ଆଉ ଇଟା ତ ଗୁଟେ ନି ହୁଏ, ମାନେ କି ରାତିରେ ଆସ୍ମୁ, ଆମେ ଗୁପଚୁପ୍ ନି ଖାଏମୁ ରାସ୍ତାରେ, ଏନ୍ତା ତ ନି ହେଇପାରେ। ତ ଆମେ ଏନେ ଫେର୍ ଗୁପଚୁପ୍ ଖାଏଲୁ, ବାକି ଏନେ ଗୁପଚୁପ୍ ସରିଯାଇଥିଲା, ଆଲୁ ସରିଯାଇଥିଲା, ତ ଗୁପଚୁପ୍ ଆଉ ପାଏନ୍ ହିଁ ଖାଲି ପିଇଲୁ। ତ ବାସ୍, ଏତ୍କିରେ ଭିଡ଼ିଓ ଏଣ୍ଡ ହେଲା। ତ କେବେ କେନ୍ତା ହେଇଛେ? Thank you so much for watching this video.